Hello friends, good morning. ବଡ଼ମାନଙ୍କୁ ଜୁହାର, ସାନମାନଙ୍କୁ ମୋର୍ ବହୁତ ସାରା ଭଲ ପାଇବାର ଆଉ ସ୍ନେହ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗ୍କେ, ସୀତା ସମ୍ବଲପୁରୀ ବ୍ଲଗ୍କେ, ଆଉ ଫେର୍ ଗୁଟେ ମୋର୍ ନୂଆ ଭିଡ଼ିଓକେ। ତ ଇଟା ଥିଲା ତାର୍ ନେକ୍ସଟ ଦିନର୍ ଭିଡ଼ିଓ। ମୁଇଁ କାଲି କହୁଥିଲି, ଆମେ ଗଲୁ ଦିନେ, ଆଉ ଦିନେ ରେଷ୍ଟ ନେଲୁ, ତାପରେ ତାର୍ ଆର ଦିନ ବୁଲି ଯିବାର କଥା ବୋଲି ଆମେ କହୁଥିଲି। ତ ସକାଲୁ ସବୁ କାମ୍ ସାରିକିରି ଗଧୁଆ ପଧୁଆ ସରି ସାରିଲାନ। ତାପରେ ଏଇଟା ଯିମୁ ଆମେ ଦେଓମାଲି। ଦେଓମାଲି ଯିମୁ ବେଲେ କିଛି ଘରୁ ନାସ୍ତା ବନେଇକି ନେଇଥିମା ବୋଇଲା ମୋର୍ ବନି। ତ ମୁଇଁ ହେଟା ପରଠା ବନାଲି, ଆଉ ସପୁରୀ ଥିଲା ଘରେ, ସପୁରୀ ଧରିଛେଁ, ଆଉ ପରଠା ତରକାରୀ ଧରିଛେଁ, ଆର୍ ବାଟେ କାଣା କାଣା ଘିନିଦେମୁ ବି ଛୁଆକର୍ ଲାଗି। ତ ଘାଟି ଚଢ଼ଲେ ଆଉ କିଛି ନାଇଁ ମିଲେ, ସେ ଉପରେ ଗଲେ ହିଁ ମିଲବା କି ନାଇଁ ମିଲବା କାଁ ଗ୍ୟାରେଣ୍ଟି ଅଛି? ତ ଘରେ ଧରିଥାଉଁ ବୋଇଲେ। ତ ସମସ୍ତେ ଏଇଟା ରେଡ଼ି ହେଇଗଲୁ। ଆଉ ତାପରେ ଏଇଟା ବାହାରଲୁ, ଗାଡ଼ି ବି ଆସି ସାରିଲାନୁ। ରେଡ଼ି ହେଇକରି ସବୁ ମାଇ ପିଲା ପଲାଲୁ। ମୋର୍ ବନି ଘର୍ ଦୁଇ ମା ଝି ଯାଉଛନ୍। ବାବୁର ଡ୍ୟୁଟି ଥିଲା ତ ସେ ନାଇଁ ଯାଇନ, ଆମର୍ ସାଙ୍ଗେ ଯାଇ ନାଇଁ ପାରଲେ। ତ ଘରୁ ଖାନା ଧରିକି ଯାଇଥିଲେ କାଣା ହେସି କି ମନ୍ ଭର୍ ଖାଏବ। ଘାଟି ଚଢ଼ି ସାରିଲା ପରେ ଦୁକାନ ଥିସି ବୋଲି କହୁଥିଲା, ବାକି ମିଲବା ନାଇଁ ମିଲବା, ଧରିଥିଲେ ଭଲ୍ ହେବା ଘାଟି ଚଢ଼ଲା ବେଲେ ଛୁଆମାନଙ୍କୁ। ନା ସେ ଟପ୍‌କେ ଯିମୁ ବୋଲି ଭାବୁଛୁଁ। ଟପ୍‌କେ ଗଲା ବେଲେ ଯଦି ଛୁଆମାନେ ଭୁକେ ହେବେ, ଖାଇବାକେ ଦେଇଦେଲେ ପୁରା ଘାଟି ତଲକେ ଉତିଲେ ହିଁ ଫିର୍ ଖାଇବାକେ ମିଲବା ଗାଁ ମାନେ କି ମେନ୍ ଜାଗାକେ ଆସଲେ ଯାଇ। ତ ଏଇଟା ସମସ୍ତେ ଗଲୁ। ଆଉ କୋରାପୁଟରୁ ପୁରା ବାହାରିକିରି ଅଧା ବାଟ ଆସି ସାରିଲୁନ। ସିମଲିଗୁଡ଼ାରେ ହେନ ଟିକେ କିନି ଅଟକିଲି। ସିମଲିଗୁଡ଼ା ଗୁଟେ ବଡ଼ ଟାଉନ୍ ହେସି କିନି, ତ ସେନୁ ଟିକେ ଅଟକିଲି ଆଉ କାଣା କାଣା ମାନେ ଘିନଲି, କୁରକୁରି ମୁରକୁରି, ଥଣ୍ଡା ଫଣ୍ଡା କାଣା ଛୁଆକର୍ ଲାଗି ଘିନିଦେଲି। ଯାହା ଘିନବାର୍ କଥା ସେନ ଘିନିଦେଲୁ। ଆଉ ଚାଲନୁ, ଯୋଡ଼ି ହେଇକିରି ଥାଉନ୍ ଆମର୍ ସାଙ୍ଗେ। ଆଉ ଆମେ ଯାଉଛୁଁ ଯେନ୍ ଦେଓମାଲି, ସବୁ ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର କରମି। ଆଉ ବହୁତ ବଢ଼ିଆ ଲାଗଲା। ବାଟେ ଯେନ୍ ଯାଉଥିନୁ ସବ୍ ଭିଡ଼ିଓ ବନାତେ ଯାଇଛେଁ, ଯେତେ ବି ହେଇଛେ ସମ୍ଭବ ଗାଡ଼ି ଭିତରେ ବସିକରି। ଆଉ ଘାଟି ଚଢ଼ଲା ବେଲକେ ବି ଭିଡ଼ିଓ କରିଛେଁ, ବାଟେ ବି ଟିକେ ଭିଡ଼ିଓ କରିଛେଁ, ସବୁକେ ଭିଡ଼ିଓ କରିଛେଁ। ଆଉ ଯେନ୍ ଯେନ୍ଟା ହେବା ମୁଇଁ ଦେଖାତେଲ୍ ଯିମି। ଯୋଡ଼ି ହେଇକରି ଥାଉନ୍ ମୋର୍ ସାଙ୍ଗେ, ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ ବି ନାଇଁ ଭୁଲବେ। ତ ଇ ଜାଗାରେ ନିନି ଏଇଟା ଭିଡ଼ିଓ କର ବୋଲୁଥିଲା ବୋଲେ ସେ ଦେଖୁଛେ ମୁଟୁର ମୁଟୁର ଆଉ ମୁଇଁ ଭିଡ଼ିଓର କରି ଚାଲୁଛେଁ। ତ କୋରାପୁଟରୁ ଦେଓମାଲି 60 କିଲୋମିଟର ଯେନ୍ଟା ଲେଖା ହେଇଥିଲା, ଯେନ୍ଟା କହିଥିଲି ମୁଇଁ ଶୁନିଛେଁ। ତ ଏଟା ବହୁତ ଦୂର ପଲେଇ ଆସ୍ଲୁନ ଆମେ। ଆଉ ଇଟା ହଉଛେ ସିମଲିଗୁଡ଼ା। ଇ ଜାଗାରେ ଅଟକିକରି କିଛି କିଏ ନାସ୍ତା ଖାଏଲା, କିଏ କାଣା କାଣା ଘିନଲା, ଛୁଆକର୍ ଲାଗି କିଛି କିଛି ଘିନିଦେଲୁ, ଯେନ୍ଟା ଘିନବାର୍ କଥା। ଆଉ ବିଲକୁଲ ବି ନାଇଁ ଅଟକି, ସିଧା ପଲାଲୁ ଦେଓମାଲିକେ। ଆଉ ଜାନ୍ ଜାନ୍ ଇନ ଲାଗଲା ଆମକୁ 10-15 ମିନିଟ୍ ଅଟକିବାର୍ ଲାଗି, ଅଟକିଲୁ ସମସ୍ତେ ଟିକେ ଟିକେ ଉତରିକରି, ଆଉ ତାପରେ ସିଧା ଏଇଟା ଚାଲଲୁ। ଆଉ ସେ ଘାଟି ଚଢ଼ଲା ବେଲକେ କିନି ବହୁତ୍ ମଜା ଲାଗୁଥିସି। ସୁନ୍ଦର ସୁନ୍ଦର ଜିନିଷର ସେ ଗୁଟେ ନାଇଁ କହେସନ୍ କାଁ, ଇଟା ନାଇଁନ, ଯେତେ ଦେଖୁଥିଲେ ବି ସେତେ ସୁନ୍ଦର ଲାଗୁଥିସି। ଯେତେ ଦେଖୁଥିବ ଫିର୍ ଗୁଟେ ନୂଆ ଜିନିଷଟେ ଦେଖଲା ଦେଖଲା ବେଲେ ଲାଗୁଥିବା। ଆଉ ଗଲା ବେଲେ ରାସ୍ତା ଇଫାଲର୍ ଘର୍ ମାନେ ବି ବହୁତ୍ ବଢ଼ିଆ ଲାଗୁଥାଏ। ଆଉ ଯେନ୍ ଆଡ଼େ ଦେଖବ ପାହାଡ଼, ତାର୍ ତାର୍ ଉପରେ ପାହାଡ଼ ବାଗିର୍ ଲାଗୁଥାଏ ପାହାଡ଼। ଆଉ ଦେଓମାଲି ତାର୍ ମାନେ ସେ ଘାଟି ଚଢ଼ଲା ବେଲକେ ବି ବହୁତ୍ ବଢ଼ିଆ ଲାଗ୍ସି। ସାପ୍ କେନ୍ତା ଏନ୍ତି ଏନ୍ତି ଅଙ୍କା ବଙ୍କା ହେଇକି ଯାଏସି, ହେନ୍ତା ଅଙ୍କା ବଙ୍କା ଘାଟି ରାସ୍ତା ଅଛେ। ଆଉ ବହୁତ୍ ବଢ଼ିଆ ଲାଗଲା। ସବୁକେ ମୁଇଁ ଭିଡ଼ିଓ କରିଛେଁ, ଯୋଡ଼ି ହେଇକି ଥାଉନ୍ ମୋର୍ ସାଙ୍ଗେ। ଇ ଜାଗାକେ ଆମେ ଚଢ଼ମୁ, ଇଟା କିନ୍ଦ୍ରି କୁନ୍ଦ୍ରାକେ ଯାଉଛୁଁ, ଆର୍ ଧୁରିଆରୁ ମୁଇଁ ଦେଖଉଛେଁ, ଇ ପର୍ବତ ଉପରକେ ଚଢ଼ମୁ। ଆର୍ ଇ ପର୍ବତ ଉପରକେ ପୁରା ଗାଡ଼ି ଯିବା ଘାଟି ଘାଟିରେ, ଆର୍ ଏଥିର୍ ଉପରେ ଫିର୍ ପର୍ବତ ଅଛେ, ସେଟା ହଉଛେ ଟପ୍ ଏ, ସେ ଉପରକେ ଫିର୍ ଚଢ଼ବାକେ ପଡ଼ବା। ଏଟା କିନ୍ଦ୍ରି କିନ୍ଦ୍ରି କରି ଘାଟି ଚଢ଼ୁଛୁଁ। ଆଉ ଏଇଟା ଫେର୍ କେନ୍ ବାଟୁ ଗୁଟେ ରାସ୍ତା ଅଛେ, ଏ ଉପରକେ ଚଢ଼ମୁ ଘାଟି ଘାଟିରେ, ସେନ ପୁରା ଫିଲ୍ଡ ବାଗିର୍ ଗୁଟେ ନ ହେଇଛେ। କିଛି ଫଟୋ, କିଛି ଭିଡ଼ିଓ କରାହେଇଛେ ସବୁ। ମଜା ତ ବହୁତ୍ ଲାଗଲା, ବହୁତ୍ ଏନ୍ଜୟ କଲୁଁ। ଆଉ ଆମେ କେଭେ ନାଇଁ ଯାଇଥାଇ, ପହେଲା ଥର ଲାଗି ଯାଇଥିନୁ ଇଟା। ଆଉ ଫ୍ୟାମିଲି ସାଙ୍ଗେ ଯଦି କେନ୍କେ ଯାଇଥିବ କିନି ବହୁତ୍ ମଜା ଲାଗ୍ସି, କାହାକେ ଛାଡ଼ିକି ନାଇଁ ଯାଇଥିବ, ଧରିକି ଯାଇଥିବ ସବୁ। ଆଉ ଇଟା ଘାଟି ଚଢ଼ଲା ବେଲେ ଭିଡ଼ିଓ। ଆଘେ ଗୁଟେ ଗାଡ଼ି ଯାଉଛେ ଦେଖୁନ୍, କିନ୍ଦ୍ରି କିନ୍ଦ୍ରି ଯାଉଛେ। ତ ଆମର୍ ଗାଡ଼ିରଟା ତ ମୁଇଁ ଭିଡ଼ିଓ କରି ନାଇଁ ପାରେ, ଯେହେତୁ ଭିତରେ ବସିଛେଁ। ତ ଆଘେ ଆମର୍ ଗୁଟେ ଗାଡ଼ି ଯାଉଛେ, ତାହାକେ ଭିଡ଼ିଓ କରିଛେଁ ମୁଇଁ। ପୁରା ଘାଟି ଇଟା କିନ୍ଦ୍ରି କିନ୍ଦ୍ରି ଯାଉଛେ, ଅଧା ପର୍ବତ ତକ୍ ପୁରା ଗାଡ଼ି ଯିବା, ସେନୁ ସିଆଡ଼କେ ଚାଲିକି ଯିବ। ଆର୍ ଆମେ ଦୁହି ଜଣ ଟପ୍କେ ଯାଇ ନାଇଁ ପାରଲୁ, ଛୁଆମାନେ ଚଢ଼ିଥିଲେ ସଭେ। ଆଉ ଆମେ ଯାଇ ନାଇଁ ପାରଲୁ, ମୁଇଁ ଅଧା ତକ୍ ଗଲି। ଆଉ ସେନ ବୋର୍ଡ଼ରେ ଅଛେ ଦେଓମାଲି ବୋଲିକିରି, ସେନ ଫଟୋ ଫୁଟା ହେଲୁ। ଆଉ ତାପରେ ତଲକେ ଉତରି ଆସ୍ଲୁ, ଆର୍ ଆମେ ଦୁହି ଜଣ ଯାଇ ନାଇଁ ପାରଲୁ, ଛୁଆମାନେ ଆମର୍ ଯାଇଥିଲେ ଟପ୍କେ। ଯ ବୋଇଲୁ, ଆର୍ ଆମେ ତଲେ ବସିଥିନୁ, ଆଉ ଫଟୋ ଫୁଟା ହଉଥିନୁ, କଥାବାର୍ତ୍ତା ହେଇକିରି ଏନ୍ଜୟ କରୁଥିନୁ। ଯାହା ଯାଇଥିଲେ ସମସ୍ତଙ୍କର୍ ସାଙ୍ଗେ କଥାବାର୍ତ୍ତା ହେଇକିରି ବହୁତ ଏନ୍ଜୟ କଲୁ, ବହୁତ ଖୁସି ଲାଗଲା। ଆଉ ଚାଲୁନ୍ ଫେର୍ ଆଗ୍କେ ଆଗ୍କେ। ଏଟା ଘାଟି ଚଢ଼ଲା ବେଲରଟା ପୁରା କିନ୍ଦ୍ରି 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 ନ ଯାଉଛେ। ଆମେ ବି ଭିଡ଼ିଓ ଯେନ୍ କରୁଛେଁ କିନି ହଲି ଯାଉଛେ। ଦେଖୁନ୍, ଇଆଡ଼େ ଘା ସିଆଡ଼େ ଘା ହେଇଯାଉଛେ, ହଲି ଯାଉଛେ। ବିଲକୁଲ ବି ଭଲ୍ କରି ଭିଡ଼ିଓ କରି ନାଇଁ ହେବାର୍ କି। ବାକି ଭିଡ଼ିଓ ଟିକେ କରସି ବୋଲି ଆଉ ଏଟା କଲି। ପାଖକେ ପାଖକେ ଆସ୍ଲୁନ, ବୋର୍ଡ଼ ଯେହେତୁ ପିଟା ହେଇଛେ କିନି ଏଟା। ପାଖକେ ପାଖକେ ଆଇଲୁନ, ଇନ ଗୁଟେ ଅଛି, ସେନ ଗାଡ଼ି ଟିକିଟ୍ କରବ, ରସିଦ୍ ଦେବେ, ଆଉ ପାଏନ୍ ବୋତଲ୍, ଖାନା ପିନା କେନ୍ଟା କାଣା ନେଇଛ ଯେ ସବୁ ସେନ ଦେଖିବେ। ଇଟା ହଉଛେ ସେ ଟିକିଟ୍ ଘର୍। ଆଉ ଇନ କିନି ଘର୍ ମାନେ ବି ଅଛେ, ବଢ଼ିଆ ବଢ଼ିଆ ଘର୍। ଦୁରିଆ ଦୁରିଆରୁ ଯେନ୍ ଆସ୍ବେ, ଇନ ଭଡ଼ା ବି ରହିକରି କିନି ବୁଲି ପାରବେ। ରାତ୍ ରାତ୍ ବି ରହି ବି ହେସି, ଭଲ୍ ଭଲ୍ ଘର୍ ମାନେ ଅଛେ। ଆଉ ଚଢ଼ିକିରି ଫଟୋ ଫୁଟା ହେବ, ଭିଡ଼ିଓ ଫିଡ଼ିଓ ବନାବ, ବଢ଼ିଆ ସିନେରୀ ମାନେ ବି ବନା ହେଇଛେ ସବୁଆଡ଼େ। ସବୁଆଡ଼େ ବୁଲ୍ନୁ, ସବୁଆଡ଼େ, ବାକି ଭିଡ଼ିଓ ନାଇଁ କରିନୁ, ଯେନ୍ଟା ଯେନ୍ଟା ସମ୍ଭବ ହେଇଛେ କରିଛୁଁ। ଆଉ ସେ ଜାଗାକେ ପହଞ୍ଚିଲା ଉତରୁ କିନି ମନ୍ ପୁରା ହଜିଗଲା। ଭିଡ଼ିଓ କର୍ମି ବୋଲି ଯାଇଥିନି, ବାକି ଯେତେ ହେଇଛେ କରିଛେଁ, ସବୁ କରିଛେଁ, ବାକି ସେ ଘର୍ ମାନକର୍ ଭିଡ଼ିଓ ମୁଇଁ ନାଇଁ କରିନ। ବାଲକୋନି ମାନକୁ ଚଢ଼ିକି ଯେନ୍ ଫଟୋ ହେଇଛୁଁ ଯେନ୍, ବାକି ମନ୍ ପୁରା ହଜିଗଲା ସେନ। ମୁଇଁ ପୁରା ଓଡ଼ିଶାର୍ ସ୍ୱର୍ଗ ଯେନ୍ ବଲସନ୍, ମୁଇଁ ସତେ ସ୍ୱର୍ଗକେ ଆସ୍ଲା ବେଲେ ଲାଗ୍ଲା, ଆର୍ ମନ୍ ପୁରା ପୁରି ହଜିଗଲା, ବହୁତ୍ଟେ ବଢ଼ିଆ ଲାଗ୍ଲା। ଆଉ ଭିଡ଼ିଓ ମାଧ୍ୟମରେ ଆପଣମାନେ ବି ଦେଖିକିରି ଏନ୍ଜୟ କରୁନ୍, ବହୁତ୍ଟେ ବଢ଼ିଆ ଲାଗ୍ସି। ର, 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 ଦେଓମାଲିକେ ଆସ, କେନ୍ତା ଲାଗୁଛେ? କେନ୍ ଉପରେ ଚଢ଼ୁଛୁ? ପୁରା ବାଦଲ ହେଇଯାଇଛି ରେ। ହେ ଜାଗା ହେଟା ହଉଛେ ଟପ୍। ଆଉ ଇଟା ଅଧା ଘାଟି ଉପରକେ ଆମେ ଚଢ଼ି ସାଇଲୁନୁ। ଇଟା ଚାରିତରା ପର୍ବତ ଅଛେ। ସବୁଆଡ଼େ ପୁରା ବାଦଲ ଆର୍ ମାଟି ମିଶିଗଲା ବେଲେ ଲାଗୁଛେ, ପୁରା ଆଟାଚ୍ ହେଇଥିବା କି ଲାଗୁଛେ। ଉପରେ ଚଢ଼। ହାଫ୍ କି ଫୁଲ୍? ତାପରେ ଏଇଟା ଷ୍ଟାର୍ଟ ହେଲା ଆମର୍ ଉପର ଚଢ଼ା, ଓଟା ଟପ୍‌କେ ଯାଉଛୁଁ। ଯେତେ ଦୂର୍ ଚେଷ୍ଟା ସେତେ ଦୂର୍ ଯିମୁ। ଏଟା ଚଢ଼ଲା ବେଲର୍ ଭିଡ଼ିଓ ଟିକେ ମୁଇଁ କରିଦେଇଛେଁ, ଚଢ଼ୁଛୁ ଯେନ୍, ସେଥିର୍ ଭିଡ଼ିଓ ଟିକେ ମୁଇଁ ବନେଇ ଦେଇଛେଁ। ପାଏନ୍ ବୋତଲ୍ ନିହାତି ଦରକାର୍, ଗ୍ଲୁକୋନ୍ ଡି ପାଏନ୍। ଇଟା ଟପ୍ କାଏଁ ଯେ ନାଇଁ? ସେ କାଁ ବଏଲା ଜାନିଛ? ଓଡ଼ିଶାର ଗୁଟେ ଜାଗାକେ ଛିବୁ ଆର୍ ଆସ୍‌ବୁ, ଆର୍ କାଣା ପାଇବୁ ବଏଲା। ସେଥିରେ। ଚଣା ଯୋଉ ରଖିଛ, ଏଇଟା ଦବ। ଚଣା ଯୋଉ ରଖିଛ, ତିନିଟା ମୁଢ଼ି ରଖିଛ। ଦୁଇଟା ଚକୋଲେଟ୍। ଭିଡିଓ କରୁଛେ, ଛାଡ଼। ଟିକେ ରହ, ଉଠ, ଉଠ, ଟିକେ ରହ, ଟିକେ ରହ। ᱨᱤᱥᱮ ᱥᱟᱱᱟᱢ ᱤᱱᱫᱤ᱾ ᱱᱟᱱᱫᱟᱨᱮ ᱵᱟᱭᱤᱠ ᱥᱤᱭᱟᱢ ᱟᱢᱨᱤ ᱟᱢ ᱥᱟᱱᱟᱢ ᱤᱱᱫᱤ᱾ ନାଇଁ, ନାଇଁ, ମୁଁ କାଲି ନେଇଯିବି, ନାଇଁ। ଟିକେ ରହ, ଟିକେ ରହ, ଟିକେ ରହ। ପୁଅ ଆନି ଦଉଛେ, ରହ। ଏ ବାଇକ୍ ଟା କାଳେ ଟିକଣା ସିଟ୍, ଇ ପୁନି ଚଲା ଗିଆ ନା। ପୁନି ରାସ୍ତା। ପୁନି।